ହାଏ, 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 ହାଏ। ଦେଖ, ଇଟା ଦେଖ, ଇଟା ହିଁ କହେସନ୍ ଟ୍ୟାଲେଣ୍ଟେଡ୍। ମସ୍ତ ପୁରା ବରଗଡ଼ ନୁ ଆସୁଛନ୍ ଫେର୍। ଏକ୍ଜାମ ଦେବାର୍ ଲାଗି ଯାଉଛୁ। କି ଦେଖଲୁ ଯେ ଗ୍ୟାସ୍ ନେଇ ନ। Good morning, good morning, good morning. କେନ୍ତା ଅଛନ୍ ଆପଣମାନେ? ନମସ୍କାର ସମସ୍ତଙ୍କୁ, welcome to this Pandey Vlogs. ଇହାଦେ ଟାଇମ୍ ହେଇଛେ, ଟାଇମ୍ ଦେଖିଦଉଁ, 6:05। 6:05 ହେଇଛେ। ସକାଲୁ ପୁରା 4 ବଜେନୁ ଉଠି ଯାଇଥିଲି। ଆଜି ଅଛେ ମୋର୍ ଏକ୍ଜାମ, ତ ମୁଇଁ 4 ବଜେନୁ ଉଠି ଯାଇକରି ପଢ଼ାପଢ଼ିରେ ଲାଗିଥିଲି। ପୁରା ମନେ ବି ନାଇନ, ଉଡ଼ି ଯାଇଛେ, ପୁରା ଦିମାଗ ନୁ ଉଡ଼ି ଯାଇଛେ। ଆଉରି ବ୍ରଶ ଫ୍ରଶ କରମି, ଆଉ କଲେଜ ଲାଗି ବାହାରଲେ ଯେ 8 ବଜେନୁ ମୋର୍ ଏକ୍ଜାମ ହେଇଯିବା, ବେଲେ କଲେଜକେ ପହଞ୍ଚିବାର ପଡ଼ବା 7:30କେ। ତ ଯୋଉ ବାହାରମା, ଇହାଦେ 6 ବାଜି ଗଲାନ। ଇନ ହିଁ ଇଟା ବସିକରି ପଢ଼ାପଢ଼ି କରିଥିଲି। ଏଟା ଦେଖ, capital market, money market, primary market, secondary market. ଭାଇ ସାହେବ, କିଛି ବି ମନେ ନାଇନ। ଯିବାର ଆଗନୁ ଟିକେ ଦେଖିଦେମି, ଆଉ ତାପରେ କଲେଜକେ ବଢ଼ମି। ଆଉ ଇଆଡ଼େ ଦେଖ, ଶମ୍ଭୁ ନି ଉଠବାର ତେଲ୍, ଶୁଇଛେ ତେଲ୍ ଏତ୍କି ବେଲ୍ ହେଲାନ। ହେଲେ ବ୍ରଶ ବି ଆନି ପକାଲିନ, ଆଉ କଲଚୁଆଁ ଯେନ୍ ଇଟା ଅଛେ, ଇନକେ ଯାଇକରି ପେନ୍ ଆନମି ବାଲ୍ଟିନେ, ଆଉ ତାପରେ ବ୍ରଶ କରବା ଷ୍ଟାର୍ଟ କରିଦେମି। ଇଟା ଦେଖୁନ୍, ଇଟା ଦେଖୁନ୍, ସକାଲୁ ସକାଲୁ ଇଟା ଯେନ୍ ଦେଖବାର୍ ଗୁଟେ ସୁକୁନ, ଆଜି ମୁଇଁ ଦେଖିଦେଲି ଫାଇନାଲି। ତ ଫାର୍ଷ୍ଟ ଟାଇମ୍ ଯେନ୍ଟା କି ମୁଇଁ ଦେଖଲି ବହୁତ ଦିନ ପରେ, ନାହେଲେ ତ 8, 8:30 ବାଜି ଯାଏସି ଉଠବାରଟା। ହାଏ, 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 ହାଏ। ଫ୍ରେଣ୍ଡସ୍, ଫାଇନାଲି ମୁଇଁ କଲେଜ ଯିବାର୍ ଲାଗି ବାହାରି ଗଲିନ। ବେଲେ 7:45 ହେଇଗଲାନ, ବହୁତ ଲେଟ୍ ହେଇଗଲାନ ବାହାରୁନ୍ ବାହାରୁନ୍। ବେଲେ ଏକଲା ଯିବାର ଅଛେ, ବାଇକ୍ ଫେର୍ ବାହାର କରମି, ତାପରେ ସାଙ୍ଗେ ସାଙ୍ଗେ ଯିମି କଲେଜକେ। ଭାଇ ସାହେବ, ଇହାଦେ ଯେନ୍ତା ଡରଟେ ଲାଗୁଛେ, ଏକ୍ଜାମ କେନ୍ତା ହେବା କାଣା ଯେ, ମୁଇଁ ବି ନିଜେ ବି ଜାନି ନି ପାରବାର୍। ତ ଯୋଉ ମୁଇଁ ଆପଣମାନଙ୍କୁ ଦେଖାମି କାଣା ହେଲା କି ଫେର୍ କହେମି ଏକ୍ଜାମ କେନ୍ତା ହେଲା, ମୁଇଁ ଯେନ୍ ଯେନ୍ଟା ପଢ଼ିଛେଁ, ପଢ଼ିଥିଲା କି ନି ପଢ଼ିଥେଁ। ତ ଯୋଉ କିଛି ଲେଟ୍ ନି କରୁ, କାହେଲେ କି 7:45 ହେଇ ସାରିଲାନ। ତ 8 ବଜେନୁ ବସେଇ ଦେବେ ଆମକୁ, ବେଲେ 8 ବଜେନୁ ଷ୍ଟାର୍ଟ ହେଇଯିବା, ବେଲେ ଆମକୁ 7:50 ଯାକ ତାମାନେ ବସେଇ ଦେବେ। ତ ମୁଇଁ ଜଲ୍ଦି ପୁରା ଯିବାର ପଡ଼ବା। ଚଲ ଯୋଉ। ଫାଇନାଲି କଲେଜକେ ବି ଆସିଗଲି ନ, ଆଉ ପାର୍କିଂ କରିଦେଇଛେ। ଇଟା କହେସନ୍ ଟ୍ୟାଲେଣ୍ଟେଡ୍, ଜାନି ତୁମେ ଆଘନୁ ଆସିଯାଅ ପୁରା। ଦେଖ, ଇଟା ଦେଖ, ଇଟା ହିଁ କହେସନ୍ ଟ୍ୟାଲେଣ୍ଟେଡ୍। ମସ୍ତ ପୁରା ବରଗଡ଼ ନୁ ଆସୁଛନ୍ ଫେର୍, ବରଗଡ଼ ନୁ। ନା, ବରଗଡ଼ ନୁ କେତେ କିଲୋମିଟର? କେତେ? ଇନକି? ହଁ। ହିସାବ କରିନି ହୋ, କେତେ କିଲୋମିଟର ହେବା ଯେ? 80-85 ଆଡ଼କେ ହେଇଯିବା। 80-85 କିଲୋମିଟର ନୁ 8 ବଜେ ଏକ୍ଜାମ ଦେବାଟା ବହୁତ ବଡ଼ କଥା, ଆଉ ପଢ଼ବାରଟା ବି। ତାମାନେ ଆମେ ଘରୁ ଆସୁଛୁ ଯେ ପଢ଼ି ପୁଢ଼ା କରି ଇହାଦେ ବି ପଢ଼ବାର୍ ଲାଗୁଛି ଆମକୁ। ତ ଏମାନେ କେନ୍ତା କରୁଥିବେ? ହେଇଯିବ। ଅଲ୍ the best exam ଲାଗି। Same to you. ଏକ ଇନ ନି ରଖ, ହେଲା, କନଫରେନ୍ସ ହଲ୍ ନ ରଖମା। ନାଇଁ ରଖୁ। ହେଁ? ନାଇଁ ରଖୁ। ହେନୁ ତ ଅଟକି ଯିମି, କେତେ ଲାଗୁଛି? 11 ବଜେ ତ। ଗରମ ହଉଛେ, ପାଗଲ ହେଇଯିବ ତୁ। ଯେ ଯୋଉ ଜଲ୍ଦି ଯିମା, ଯୋଉ ମୁକେଶ ନିକେ ଯିମା, ଆଗକେ ଏନୁ ଯିବାର ଅଛେ ମୁକେଶକେ, ମୁକେଶ ଆଗଡ଼େ ଅଛନ୍, ତ ସେମାନଙ୍କର ସାଙ୍ଗେ ଭେଟ ହେବାର ଅଛେ, ପଢୁଥିବେ ପୁରା। ଫାଇନାଲି ଏକ୍ଜାମ ଦେବାର୍ ଲାଗି ଯାଉଛୁ, ଯେନ୍ଟା କି ବେଗ୍ ବୁଗା ଆଗଡ଼େ ଯେନ୍ କ୍ୱାର୍ଟର ଅଛେ, ସେନ ରଖବାର ଅଛେ, ଆଉ ଉପରେ ଯେନ୍ ହେବା, ହେନ ହିଁ ଏକ୍ଜାମ ଅଛେ। ଆଡମିଟ୍ କାର୍ଡ ଧରିକରି ମାନେ ଯାଇ ସାରିଲେନ, ଆଡମିଟ୍ କାର୍ଡ ଆଉ ରେଜିଷ୍ଟ୍ରେସନ କାର୍ଡ। ତ ଏଟା ଯାଇକରି ଆମେ ଏକ୍ଜାମ ଦେଉଛୁ, ଆଉ ଆପଣମାନଙ୍କୁ ଏକ୍ଜାମ ସରିଲା ପରେ ଦେଖାମି ଫେର୍ ଆଗକେ କାଣା ହଉଛେ ଯେ। ତ ମଜା କର, ମସ୍ତି କର, ଲାଇଫକେ ଏନ୍ଜୟ କର, ତାର ସାଙ୍ଗେ ସାଙ୍ଗେ ପଢ଼ାପଢ଼ି ବି କରି ଦିଅ। Few moments later. Exam ଦେଇକରି ବି ଘରକେ ଆସିଗଲିନ, ଗାଡ଼ି ଯେନ୍ଟା କି ଇନ ରଖିଦେଲିନ। ଏକ୍ଜାମ ଦେଲି ଆଉ ସାଙ୍ଗେ ସାଙ୍ଗେ ପଲେଇଲି, କାଏଁ କି ଘରେ ଗ୍ୟାସଟା ସରି ଯାଇଥିଲା, ବେଲେ ଇହାଦେ ଗ୍ୟାସ ନେଇ ଯିବାର ଅଛେ, ସେଥିର୍ ଲାଗି ମୁଇଁ କଲେଜ ନ କିଛି ସର୍ଟ ଆପଣମାନଙ୍କୁ ନି ଦେଖେଇ ପାରି, ସେ ଗୁଟେ କାରଣେ। ହେଥିର୍ ଲାଗି ସାଙ୍ଗେ ସାଙ୍ଗେ ପଲେଇ ଆଇଲି, ସେନ କିଛି ଭିଡ଼ିଓ ହିଁ ନି ବନେଇ, କିଛି ନି କରି ଏକ୍ଜାମ ଦେଲି ଆଉ ସାଙ୍ଗେ ସାଙ୍ଗେ ପଲେଇ ଆଇଲି। ଏକ୍ଜାମ କାଣା ହେବା ଯେ ମୁଇଁ ଆପଣମାନଙ୍କୁ ପଛେ କହେମି, ଇହାଦେ ଯାଇକରି ପହେଲା ଗ୍ୟାସ ଆନଲେ। ଗ୍ୟାସ ବି ବାହାର କରିଦେଲୁ ନ, ଦୁଇଟା ଗ୍ୟାସ ଥିଲା ତ ଦୁଇଥିରେ ଖାଲି ହେଇଛେ ବେଲେ ଗୁଟେକେ ଆନମୁ। ହେଥିର୍ ଲାଗି ଇଣ୍ଡକ୍ସନରେ ଯେନ୍ଟା କି ଭାତ ଦାଏଲ ସବୁ ବସା ହଉଛେ। ଗ୍ୟାସ ଆନଲେ ତାପରେ ଗ୍ୟାସରେ ବସା ହେବା। ତ ଫ୍ରେଣ୍ଡସ୍, ବାହାରି ଗଲୁ ନ। ଶୁଣୁ କି ଦେଖଲୁ ଯେ ଗ୍ୟାସ ନେଇ ନ। ତ ଅଫିସ ବି ଖବା ଇନ କହିଲେ, କମ୍ ହେଇଛେ କହିଲେ। ସାଙ୍ଗେ ସାଙ୍ଗ ଯାଉଛୁ ଘରକେ, ସାଙ୍ଗେ ସାଙ୍ଗ। ଭାଇ ସାହେବ, ଏତ୍କି ଖରା ଥିରେ ଆଇଛୁ ଆଉ ଫେର୍ ସାଙ୍ଗେ ସାଙ୍ଗ ପଲଉଛୁ। ଫାଇନାଲି ଘରକେ ବି ଆସିଗଲୁ ନ ଇହାଦେ। ଗଲୁ ସେନକେ, ଗ୍ୟାସଟା ନି ଥାଇ ବେଲେ ଏତ୍କି ମୁଡ୍ ପୁରା ଗରମ ହେଇଗଲା ନା ବସ୍। ତ ଦେଖ, ଆସୁନ୍ ସାର୍ ଯେନ୍ଟା ଶମ୍ଭୁ ପୁରା ଆସୁନ୍ ସାର୍ ପଡ଼ିଦେଲା ନ। ତ ମୁଇଁ ବି ଇହାଦେ ଟିକେ ପଙ୍ଖାର ହାୱା ଟିକେ ନେମି, ଗହଦ ଗୁଦା ଟିକେ ସୁଖାମି, ଆଉ ମସ୍ତ ପୁରା ଯାଇକରି ଗଧା ବୁଡ଼ା ଟିକେ କର୍ମା ଥଣ୍ଡା ଥଣ୍ଡା ପାଏନ୍ ଥି। 12 ହେଇଗଲାନ, ଏତ୍କି ବଜେ ଆମେ ଯାଇଥିଲୁ 12:30କେ, ତଥାପି ସେନ ନି ଥାଇ, ଗ୍ୟାସ ସରି ଯାଇଥିଲା। ଗୁଧା କରି ମୁଇଁ ଆପଣମାନଙ୍କୁ ଆଗକେ ଦେଖଉଛେଁ କାଣା ହଉଛେ ଆଜିର ଦିନଟା ଯେ। ତ ଇହାଦେ ଗାଧି ବି ସାରିଦେଲି, ଆଉ ଏବେ ଯାକ ଟିକେ ମୁଡ୍ ଟିକେ ଥଣ୍ଡା ହେଲା, ଥଣ୍ଡା ପାଏନ୍ରେ ଗାଧିଲି। ସାର୍ଟ ହିଁ ଫେର୍ ଲଗେଇଦେଲି, ସବୁ ଫୁଲ୍ ସାର୍ଟ ମାନେ ଅଛେ, ହାଫ୍ ସାର୍ଟ ଇ ଗୁଟେ ନ ହିଁ ଅଛେ ବାଗିର୍ ଲାଗୁଛେ, ମୁଇଁ ବି ନି ଜାନି କେତେଟା କାଣା ଅଛେ ଯେ। ବେଲେ ଇଟା ଅଛେ ବେଲେ ଇଟା ଲଗେଇଦେଲି, କାଏଁ ଖରା ଯେନ୍ତା ହଉଛେ, ପୁରା ଗହଦୁଛେ ନ, ଝାଲ୍ ଯେତେବେଲେ ହେଲେ ଦଉଛେ ନ, ତ ମୁଇଁ ସେଥିର୍ ଲାଗି ଇ ସାର୍ଟ ହିଁ ଲଗେଇ ଦେଇଛେ। ମଇଲା ଅଛେ ତଥାପି ବି ପିନ୍ଧି ଦେଇଛେ। ହାଫ୍ ସାର୍ଟ ଭଲ୍ ଲାଗୁଛେ। ଖାଇବାର୍ ଲାଗି ବସିଗଲି ନ। ଆଜି ହେଇଛେ ଭାତ୍, ଆଲୁ, ଇଟା କାଣା ଯେ ମୁଇଁ ବି ନି ଜାନି ପାରବାର୍, ଦାଏଲ୍, ପିଆଜ୍। ଏ ତାର ଭାତ ଦେଖ କେତେ ଖଉଛେ ଯେ, ଆଉ ମୁଇଁ କେତେ ଖାଇସି ଦେଖ। ତ ଫ୍ରେଣ୍ଡସ୍, ଖାନା ପିନା ବି ସରିଗଲାନ, ଆଉ ଇହାଦେ ଟାଇମ୍ ହେଇଛେ 4:30 ହେଇଗଲାନ, 4:30 5 ପାଖାପାଖି ହେଇଗଲାନ। ଶୋଇ ପଡ଼ିଥିଲି ନ, ଉଠଲି ନ, ଆଉ ଫେର୍ ଯିବାର ଅଛେ ଗ୍ୟାସ୍ ନେଇ, ଯେନ୍ ଗ୍ୟାସ୍ଟା ତାମାନେ ଯାଇଥିଲୁ ବେଲେ ନେଇଥାଇ, ସେ ଗ୍ୟାସ୍ଟା ଇହାଦେ ନେଇ ଯିବାର ଅଛେ। ନ କହୁଥିଲେ କି ନାଇଁ, 4 ବଜେ ଯେ ଗ୍ୟାସ୍ ଆସିଯିବା, ବେଲେ ଗ୍ୟାସ୍ ବେଲେ ସିଲିଣ୍ଡର ଆସିଯିବା, ଆଉ ପଲେଇ ଆସବା 4 ବଜେ ଆଡ଼େ, ଆଉ ଆରାମସେ ନେଇଯିବା ବୋଲିକରି। ତ ଆମେ ବାହାରି ସାରିଲୁ ନ, ବେଲେ ଇଟା ହିଁ ଗ୍ୟାସ୍ ଆନବାର ଅଛେ ତ କାଣା ପିନ୍ଧା ପୁନ୍ଧି, ଯେନ୍ଟା ପିନ୍ଧିଛ ସେଟା ଚାଲ। ତ ଶମ୍ଭୁ ଯାଇକରି ଗାଡ଼ି ବାହାର କରି ସାରିଲାନ ବାଟକେ, ତ ଚଲୋ ବସ୍। ଅଫିସ ନୁ ବି ରେଜିଷ୍ଟର କରି କରି ଶମ୍ଭୁ ଆସିଗଲାନ। ଜୁନ୍ହାଟା ଯେନ୍ଟା ଅଛେ ସେଟା ଫିରାବାର ପଡ଼ବା, ତାପରେ ନ୍ୟୁଟା ନେବାର ପଡ଼ବା। ତ ଫାଇନାଲି ନ୍ୟୁ ସିଲିଣ୍ଡର ନ୍ୟୁଟା ନେଇସେ, ବାକି ଜୁନ୍ହାଟା ଖାଲି ଭର୍ତ୍ତି ହେଇକରି ଅଛେ। ତ ଫ୍ରେଣ୍ଡସ୍, ଘରକେ ବି ଆସିଗଲୁ ନ, ସିଲିଣ୍ଡର ରଖିଦେଲୁ ସେନ। ଜାନସନ୍ ଲଗେଇ ବେଲେ ତାପରେ ଲଗେଇ ଲୁଗା କରି ଆରାମସେ ରନ୍ଧା ବଢ଼ା ଷ୍ଟାର୍ଟ କରିଦେବେ। ଆଜିର ଦିନଟା ଦେଖଲ, ଆଜି ଏକ୍ଜାମ ଦେଇ ଗଲି, ଏକ୍ଜାମ ଦେଇକରି ଆସଲି, ପାରେ ସିଲିଣ୍ଡର ନେଇ ଗଲି, ତାପରେ ସିଲିଣ୍ଡର ନି ପାଇଲୁ ବେଲେ ଇଭିନିଂରେ ଫେର୍ ଗଲୁ। ତ ମତେ ଟାଇମ୍ ବି ନି ମିଲି କି ମୋର୍ ଏକ୍ଜାମ କେନ୍ତା ହେଲା ଯେ ଆପଣମାନଙ୍କୁ କହେବାରଟା, ଟାଇମ୍ ବି ନି ମିଲଲା ମତେ ବି କହେବାରଟା। ତ ମୁଇଁ ଇହାଦେ କହି ଦଉଛେଁ, କହିଦେଇଥିଲି କି ପ୍ରାଇମେରୀ ମାର୍କେଟ, ସେକେଣ୍ଡାରୀ ମାର୍କେଟ, ମାନେ ଯେନ୍ କହିଲି ଏକ୍ଜାମରେ ପଡ଼ିଥିଲା। ତ ଯେତେବେଲେ ଲେଖବାର୍ ମୁଇଁ ଷ୍ଟାର୍ଟ କରିଦେଲି, ମୁଡୁ ପୁରା ଚାଲିଗଲା। କହେବାର୍ ଲାଗି ମତେ ପୁରା ଦୁଃଖ ଲାଗିଛେ, ପୁରା ସବୁ ମୁଡେ ଯେନ୍ ଥିଲା ସବୁ ପଲେଇଗଲା, ନାଇଁ ହେଲେ ମସ୍ତ ପୁରା ଲେଖିଥିତି। ଆଉ ଯେନ୍ଟା ବୁଝିଥିଲି ଖାଲି ସେଟା ଲେଖଲି, ବାକି ଆଟେଣ୍ଡଟା ମୁଇଁ 80 ମାର୍କରୁ 80 ମାର୍କ ଆଟେଣ୍ଡ କରିଛେଁ। ତ କାଁକାଣା ଲେଖିଛେଁ ମୁଇଁ ବି ନି ଜାନି, ବାକି ଆଟେଣ୍ଡଟା କରିଦେଇଛେଁ। କେନ୍ତା ହେବା ଏକ୍ଜାମ ଉପର ବାଲାର ଭରସା ଏ। ପଢିଥିଲି, ଆଜିରକା ପଢିଥିଲି ଆଉ ଯାଇକରି ଲେଖିଛେଁ। ତ ଦେଖୁଁ କେନ୍ତା ହଉଛେ ଏ ଏକ୍ଜାମ। ଆଉ ଇ ଭିଡିଓଟା ଏନ୍ତା ସିମ୍ପଲ ଥିଲା, ଖାଲି ଗଲୁ ଆଇଲୁ, ଗଲୁ ଆଇଲୁ, ଏନ୍ତା ଦିନଟା ସରିଗଲା। ତ ଏଇ ଭିଡିଓକେ ଇନ ଏଣ୍ଡ କରିଦେମା। I Hope ଇ ଭିଡିଓ ଭଲ୍ ଲାଗିଥିବା, ଯା ଯାକେ ଲାଇକ୍ କର, କମେଣ୍ଟ କର, ସେୟାର କର, ଆଉ ହଁ, ସବସ୍କ୍ରାଇବ କରବାଟା ନି ଭୁଲ। ତ ଏଇ ଭିଡିଓକେ ଇନ ରଖୁଛେଁ। ଟିକେ ତ ହେଲେ କାଣା କହିଦେ, ଗହଦୁଛେ ୟାର।